ଫ୍ରେଣ୍ଡସ୍, welcome କରୁଛେଁ ମୁଇଁ ଆର୍ ଗୁଟେ ନୂଆ ବ୍ଲଗ୍‌କେ। ଆଉ ଆଜିର୍ ବ୍ଲଗ୍ ଗୁଟେ ୟୁନିକ୍ ହେବା ଲାଗି ଯାଉଛେ, ଆଉ ବ୍ଲଗ୍ ସାଙ୍ଗେ ଆମେ ଗୁଟେ ଛୋଟିଆ ରିଭ୍ୟୁ ବି କର୍ମା। ତ ରିଭ୍ୟୁର ମତଲବ ହଉଛେ, ଆପଣ ଥମ୍ବନେଲ୍ ଦେଖିକିନା ଜାନିପାରୁଥିବେ ଯେ କାଣାକେ ମୁଇଁ ରିଭ୍ୟୁ କରବା ଲାଗି ଚାହୁଁଛେ। ତ ଇଟା ମୋର୍ ଫାର୍ଷ୍ଟ ରିଭ୍ୟୁ ଭିଡ଼ିଓ ହେଇପାରେ। ତ ଆମେ ପଠାନ ମୁଭି ଲାଗି ପ୍ରିପେୟାର ହେଇସାରିଛୁଁ ଅଲରେଡ଼ି, ଆଉ ଚାରିଟା ଟିକେଟ୍ ବି ବୁକ୍ କରିସାରିଛୁଁ ନା। ତ ସିକ୍ୟୁରଲି ଆମର 6, 7, 8, 9, D6, D7, D8, D9, ଆଉ ଏନ୍ତିକିନା ଚାରିଟା ସିଟ୍ ବୁକ୍ ହେଇଛେ। ଆଉ କାଲି ଅନଲାଇନ୍ ଏକା ଆମେ ବୁକ୍ କରିଛୁଁ, କାଁ କାଜେ ବୋଲେ ଅଫଲାଇନ୍ ଯଦି କରବେ ବୋଲେ ଟିକେଟ୍ ମିଲବାଟା ବହୁତ ହାର୍ଡ଼ ହେଇଯାଉଛେ, ବହୁତ କଷ୍ଟ ହେଇଯାଉଛେ। ତ ଡେଫିନେଟଲି ଅନଲାଇନ୍‌ରେ ଏକା ମାନେ ଆପଣ ଯେନ୍ ସିଟ୍ ବାଛବେ ସେ ସିଟ୍ ମିଲିଯିବା। ତ 180 ରୁପିଜ୍‌ର ସିଟ୍ ଆମେ ବୁକ୍ କରିଛୁଁ। ତ ଆମକେ ଚାରିଟା ସିଟ୍ ବୁକ୍ କରବା ଲାଗି ଆଉ 100 ରୁପିଜ୍ ଏକ୍ସଟ୍ରା ପେ କରବାକେ ପଡ଼ଲା, କାଁ କାଜେ ଅନଲାଇନ୍‌ରେ ଆମକେ ଏକ୍ସଟ୍ରା ପେ ନାଇଁ କଲେ ମନ ଇଚ୍ଛା ସିଟ୍ ନାଇଁ ବାଛି ପାର। ଆକ୍ଚୁଆଲି କହେବାକେ ଗଲେ ବଲିଉଡ଼ ମୁଭି ମୁଇଁ ବହୁତ ଦିନ ହେଇଗଲା ନାଇଁ ଦେଖୁଥାଇ, କାଁ କାଜେ ବୋଲେ ଭଲ୍ ହେନ୍ତା ସୁପରହିଟ୍ ମୁଭି, ବ୍ଲକବଷ୍ଟର ମୁଭି କେନ୍ଟା ବି ନାଇଁ ଆସୁଥାଇ। ତ ଫାଇନାଲି ପଠାନ ତ କଣ୍ଟ୍ରୋଭର୍ସିରେ ବି ରହିଯାଇଥିଲା। ତାକେ ଜାଣିଥିବେ ଆପଣମାନେ କେନ୍ କେନ୍ ଜିନିଷ୍‌କେ ନେଇକିନା କଣ୍ଟ୍ରୋଭର୍ସି କରୁଥିଲେ, ବୋଲେ ଟୋଟାଲ ଫିଲ୍ମକେ ଏକା ବ୍ୟାନ୍ କରବାର ଉପରେ ଥିଲେ ନା ଇଣ୍ଡିଆନ୍ ଲୋକମାନେ। ତ ଫାଇନାଲି ମୁଭିଟା ରିଲିଜ୍ ହେଇଯାଇଛେ। ଆଉ ମୁଇଁ କାଲି କେତେଟା ବଲିଉଡ଼ ଚ୍ୟାନେଲ୍, ମାନେ ହିନ୍ଦୀ ଚ୍ୟାନେଲ୍‌ର ରିଭ୍ୟୁ ମାନେ ଟିକେ ଦେଖୁଥିଲି, ଆଉ IMDb rating ତ ଆଉଟ୍ ଅଫ୍ 10ରୁ 7 ଅଛେ, ମାନେ 80,000 ପ୍ଲସ୍ ମାନେ ଭୋଟିଂ କରି ସାରଲେ ନା, 7 ପଏଣ୍ଟସ୍ ଦେଇକିନା। ତ ଦେଖାଯାଉ ମୁଭିରେ କାଣା ଅଛେ। ସାଉଥ୍ ମୁଭି ତ ଆଜିକାଲି ପୁରା ଟପ୍ ଲିଷ୍ଟରେ ଅଛେ। ତ ତାକେ କାଟବା ଲାଗି ଆଉ କୌଣସି ଇଣ୍ଡଷ୍ଟ୍ରି ବି ନାଇଁ ନା ଇଣ୍ଡିଆରେ, ହେନ୍ତା ଟାଇପ୍‌ର ଚାଲିଛେ। କିନ୍ତୁ ଦେଖମା ବଲିଉଡ଼ ଆଜି କାଣା କାମ କରିଛେ। ସେ ଭିତରେ ବହୁତ ଟ୍ୱିଷ୍ଟ ମାନେ ବି ଅଛେ ବୋଲିକିନା ମୁଇଁ ଶୁଣୁଥିଲି। ଫାଇନାଲି ଦେଖବା ଲାଗି ଇଚ୍ଛା କଲି, ଆଉ ଆମର ଚାରିଟା ସିଟ୍ ବୁକିଂ ହେଇଯାଇଛେ। ତ ଚାଲନ୍ ଭିଡ଼ିଓକେ ଦେଖମା ଆଗକେ, ଆଉ ରିଭ୍ୟୁ ଟିକେ ବି କର୍ମା ମୁଭି ସରଲା ପରେ, ଆଉ ଥିଏଟରରେ କାଣା କାଣା ଚାଲିଛେ, କେନ୍ତା ଏଣ୍ଟ୍ରି କର୍ମୁ ସେଟା ମାନେ ବି ଟିକେ ଦେଖମା। ସୋ ଏନ୍ଜୟ କରୁନ୍। ଫାଇନାଲି ପହଞ୍ଚି ଗଲୁ ଏବେ ଆମେ ଆମର ନିୟରେଷ୍ଟ ମଲ୍ଟିପ୍ଲେକ୍ସ ନେ, ଆଉ ଯାଉଛୁଁ ଭିତରକେ ମଲ୍ଟିପ୍ଲେକ୍ସ। ଆଉ ଇନୁ ଏଣ୍ଟ୍ରାନ୍ସ ଅଛେ ଭିତରକେ ଯିବାଟା, ଗାଡ଼ି ମନ ଲାଗିଛେ। ଆମର ବାଇକ୍ ହିଆଡ଼େ ପାର୍କିଂ କରା ହେଇଛେ, ଆଉ ଦୁଇ ଜଣ ଆସୁଛନ୍, ସେମାନକେ ଜଗା ହେଇଛେ। ମୁଇଁ ତ ନାଇଁ ଜାନେ ବାବୁ। ମେସିନ୍ ନେ ଚଢ଼ିଦେମା। ତ ଗୁଟେ ଖୁସି ଚଗବାଟା ନା କେଁ? ଭଲ୍ ଲାଗ୍ସି ଇନେ ଚଗବା ଲାଗି ଯେ। ଏଟା ଗେମ୍ ଜୋନ୍ ହେ। ହଲ୍‌ର ଏଣ୍ଟ୍ରି ପଏଣ୍ଟ। ଖେଲଛ କି ମଜା? ନାଇଁ। ଏଟା ମାରବାର। ତ ଏବେ ଷ୍ଟାର୍ଟ ହେଇଯିବା ଆମର ମୁଭି। ଚଲନ୍ ଏନ୍ଜୟ କର୍ମା। कितने शौक हैं। हम सोचते हैं कि अब भी वक्त है, मास्टर शेफ कल बनेंगे, इंडियन आइडल। It's water, सिर्फ पानी है। କିଛି ନାଇଁ ନା। ये लाइट्स को क्या हुआ? मेरी जिंदगी को जोड़े रखा। जो इन सबको जोड़े रखेगा। बस। I hate it, girls. 2000 years later. ତ ଏବେ ଇଣ୍ଟରଭାଲ୍ ହେଇଛେ, ଆଉ ବଢ଼ିଆ ଷ୍ଟୋରି ଜମୁଥିଲା ନା ହେତ୍କି ଟାଇମ୍‌ରେ ଗୁଟେ, ଆଉ ଇଣ୍ଟରଭାଲ୍ କରିଦେଲେ। ଆଉ ଲବି ଏରିଆ, ଫଟୋ ହେବୁ କେଁ? ଫଟୋ ଉଠେଇବୁ। ଦେଖାଯାଉ ନେକ୍ସଟ ପାର୍ଟରେ କାଣା ହଉଛେ। ଆଉ ଫାର୍ଷ୍ଟ ଲାଇନ୍‌ରେ ତ ଭଲ୍ ଲାଗଲା, ଚଲବା, ଏତେ ବି ଦୌଡ଼ିବା ଭଲିଆ ନାଇଁ ଲାଗବା। ୱାଓ ଫ୍ୟାକ୍ଟର ପାଇବା ଲାଗି ଯୋଗ୍ୟ ନାଇଁ ସେ, କିନ୍ତୁ ଚଲବା ହେ। ନେକ୍ସଟ କାଣା ହଉଛେ ଦେଖମା ଇଣ୍ଟରଭାଲ୍ ପରେ। हमें प्लेन को डिस्ट्रॉय करना होगा। ଖୁସି ଦେଲା କା। हो सकते हैं। चल, let's go. हाथ दे। उठा, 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 उठा। ମସ୍ତ ଲାଗଲା, ବଢ଼ିଆ ଲାଗଲା, ଏକ୍ସାଇଟମେଣ୍ଟ ଲାଗଲା, ଦେଶକେ ଟିକେ ଆର୍ ଟିକେ ଲଭ୍ ବଢ଼ିଗଲା ଫିଲ୍ମ ଦେଖିଲା ପରେ। ତ ଘରକେ ଯିମା ଆଉ ଟୋଟାଲ କଥାବାର୍ତ୍ତା ହେମା, ମୁଭି କାଣା ଥିଲା କାଣା ନାଇଁ ସବୁ ଡିସ୍କସନ୍ କର୍ମା। ତ ଚାଲନ୍ ଘରକେ। ତ ଫାଇନାଲି ଫ୍ରେଣ୍ଡସ୍, ମୁଭି ଦେଖି ସାରଲା ପରେ ମୁଇଁ ପଠାନ ମୁଭିର ଛୁଟିଆ ମୁଟିଆ ଜିନିଷ ମାନେ କେତେଟା ରିଭ୍ୟୁ କରବା ଲାଗି ଚାହୁଁଛେ। ରିଭ୍ୟୁ ତ ନାଇଁ ସେ, ସେୟାର କରବି ଆପଣଙ୍କର ସାଙ୍ଗେ। ତ ମୁଇଁ ପଠାନ ମୁଭିକେ ଷ୍ଟାର୍ଟିଂରେ, ମାନେ ଯେତେବେଲେ ତାର ଟିଜର ଆଉ ଟ୍ରେଲର ରିଲିଜ୍ ହେଲା, ସେତେବେଲେ ମୁଇଁ ଭାବୁଥିଲି ଯେ ଆଉ ପଠାନ ନାଁ ଲାଗି ବୋଲିକିନା ବୋଧେ ଆମର ଇଣ୍ଡିଆନ୍ ପିପୁଲ୍ ମାନେ ଏଟାକେ ମୁଭିକେ ଏକା ଟୋଟାଲ ବୟକଟ୍ କରବା ଲାଗି ଚେଷ୍ଟା କରବେ। କିନ୍ତୁ ସେଟା ନାଇଁ ସେ, ଆଉ ମେନ୍ ରିଜନ୍ ହଉଛେ ଦୀପିକା ପାଦୁକୋନ ଯେନ୍ ଗେରୁଆ କଲର୍ ଗୁଟେ ଡ୍ରେସ୍ ପିନ୍ଧିଛନ୍, ବିକିନି ପିନ୍ଧିଛନ୍ ଆମର ସେ ପଠାନ ମୁଭିରେ, ସେଟାକେ ଲୋକ୍ ନିନ୍ଦା କଲେ ଯେ ଗେରୁଆ କଲର୍‌କେ ମାନେ ଅପମାନ କରାଯାଉଛେ। କିନ୍ତୁ ଆଗରୁ ଏନ୍ତା ଗୀତ ମାନେ ବି ଆଇଛେ, ସେଟା ସେମାନେ ନାଇଁ ଧରୁଥାଇ, ନାଇଁ ଜାଣି ପାରୁଥାଇ। ତ ଇ ମୁଭିରେ ବିଶେଷ କରି ପଠାନ ବୋଲେ ତ ଜାଣିଛ ଇଣ୍ଡିଆନ୍ ପିପୁଲ୍ କେନ୍ତା ହେସନ୍ ହେ। ପଠାନର ଟାଇଟଲ୍କେ ଏକା ଇମାନେ ବୟକଟ୍ କରବାର୍ ଲାଗି ଚାହୁଁଛନ୍, ଏନ୍ତା ଚାଲିଥିଲା ବୋଲି ଭାବୁଥିଲି ମୁଇଁ। ଆଉ ନ୍ୟୁଜ୍ ମାନେ ବି ଦେଖୁଥିଲି ଯେ କାଣା କାଣା ଲୋକମାନଙ୍କର ବାଇଟ୍ ମାନେ ଦଉଥିଲେ, ସେ ବଗେରା ବଗେରା ଚାଲିଥିଲା। କିନ୍ତୁ ମୁଭି ଭିତରେ ଭାଇ ଏନ୍ତା କୌଣସି ଜିନିଷ ନାଇଁ ନା କି ଯେନ୍ଟାକେ କି ବୟକଟ୍ କରାଯିବା ବୋଲିକିନା। ମୁଇଁ ତ ପ୍ରାୟ ଲାଷ୍ଟ ଏଣ୍ଡ ପତେ ଦେଖିଲି ଯେ ମୁଭି ଏତେ ଖରାପ ନାଇଁ ସେ, ବହୁତ ବଢ଼ିଆ। ତାର VFX quality, ତାର ଟୋଟାଲ ମ୍ୟୁଜିକ୍ କଲେକ୍ସନ୍ ଯେନ୍ କରାହେଇଛେ, ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ଯେତ୍କି ଦିଆ ହେଇଛେ, ଲଭ୍ର ଏଙ୍ଗଲ୍ କିଛି ହେନେ ଦେଖେଇବାର ବି ନାଇଁ ନା, ଆଉ ଅଯଥା ଗୀତ ବି ଭିତରେ ନାଇଁ ପୁରା ହେଇ। ତ ଷ୍ଟୋରି, ଟାଇଟଲ୍ ସବୁ ଦମ୍ ଅଛେ, ଆପଣମାନେ ଯାଇକିନା ଦେଖିପାରବେ। ତ ମୁଭି ଭିତରେ ସଲମାନ ଖାନର ଏଣ୍ଟ୍ରି ଗୁଟେ ବି ଏନ୍ତା ହେଇଛେ ଜବରଦସ୍ତ, ବୋଲେ ସତେ କି ଯେନ୍ତା ଆଡଭର୍ଟାଇଜ୍ ଗୁଟେ ପସେଇ ଦେଇଛନ୍, ଏନ୍ତା ନାଇଁ ସେ, ମାନେ ଲିଟରାଲି ଗୁଟେ ଏଣ୍ଟ୍ରି ଗୁଟେ ମାର୍ଭେଲ ଷ୍ଟୁଡିଓର ଯେନ୍ତା ଲିଙ୍କ କରସନ୍, ସ୍ପାଇଡରମ୍ୟାନର ମୁଭିରେ ଆଇରନ୍ ମ୍ୟାନର ଏଣ୍ଟ୍ରି ହେସି, ଆଇରନ୍ ମ୍ୟାନର ମୁଭିରେ କ୍ୟାପ୍ଟେନ୍ ଆମେରିକା ରହିସି, ଇ ଟାଇପ୍ର ଜିନିଷ ଥିସି। ପଠାନ ମୁଭିରେ ଗୁଟେ ଜିନିଷ ହେଟା ଭଲ୍ ଲାଗଲା ମତେ, ସଲମାନ ଖାନକେ ଯେନ୍ ଏଣ୍ଟ୍ରି କରେଇଛନ୍, ଏକ ଥା ଟାଇଗରର ପାର୍ଟକେ ଟିକେ ଅନା ଯାଇଛେ, ମାନେ ଭିତରେ ପଶା ଯାଇଛେ। ଶାହରୁଖ ଖାନ ପଠାନର ରୋଲ୍ ଯେନ୍ଟା ଅଛେ, ଏକ ଥା ଟାଇଗରରେ ସଲମାନ ଖାନର ବି ରୋଲ୍ ସେ ସମାନ ହେ। ତ ଇନେ ଶାହରୁଖ ଖାନକେ ବଚେଇବା ଲାଗି ସଲମାନ ଖାନର ରୋଲ୍ ଆଇଛେ। ତ ଏନ୍ତା ନାଇଁ ଲାଗବା କି କମେଡି ଲାଗବା, ମାନେ ଗୁଟେ ଗୁଟେ ଜାଗାରେ ଆକ୍ସନ୍ ସିନ୍ ଦେଖେଇବା ଲାଗି ହିରୋ ମାନେ ଆଇସନ୍, ଭାଗି ଯାଇସନ୍, ଏନ୍ତା ନାଇଁ ସେ, ବୋଲେ ମଜା ଅଛେ। ସଲମାନ ଖାନର ଯେନ୍ ଟାଇପ୍ର ଏଣ୍ଟ୍ରି ଦେଇଛେ, ସେଟା ବହୁତ ବଢ଼ିଆ ଲାଗୁଛେ। ଆଉ ବିଶେଷ କଥା କହିବି, ଜନ୍ ଆବ୍ରାହମ, ଜନ୍ ଆବ୍ରାହମର ଫିଗର ଦେଖଲେ ପାଗଲ ହେଇଯିବ। ସେ ଗୁଟେ ଏନ୍ତା ନେଗେଟିଭ୍ ରୋଲ୍ କରିଛେ, ମତେ ତ ବହୁତ ଖୁସି ଲାଗଲା। ଆଉ ବିଶେଷ କରି ଦୀପିକା ପାଦୁକୋନର କଥା କହିବି, ବହୁତ ସୁନ୍ଦର ଆଉ ହଟ୍ ଲାଗୁଥିଲା ମୁଭିରେ। ଏନ୍ତା ଏତେ କିଛି ଖରାପ ଜିନିଷ ନାଇଁ ସେ, ଖାଲି ଜଷ୍ଟ ଗୁଟେ ଗୀତରେ ଖାଲି ଟିକେ ନେଗେଟିଭ୍ ଲାଗିପାରେ, ହେଟା ତ କମ୍ପ୍ରୋମାଇଜ୍ କରିହେବା। ଏବର ଜେନେରେସନ୍କେ ଦେଖିକିନା ଏକା ଲୋକ୍ ବନଉଛନ୍ ମୁଭି, ସେଟା ସତ୍ କଥା ହେ। ତ ଏତେ ବି ଖରାପ ନାଇଁ ସେ, ଆପଣମାନେ ଯାଉନ୍ ଥିଏଟରକେ ଆଉ ପଠାନ ମୁଭି ଦେଖନ୍। ଫାର୍ଷ୍ଟ ଡେରେ ତ 100+ କ୍ରୋର୍ କମେଇ ସାରଲା ମୁଭି ହେ। ତ KGFକେ ଚାଲିଛେ ବରାବର, ମାନେ KGFକେ ଟକ୍କର ଦଉଛେ। ତ ଦେଖାଯାଉ ଆଗକେ କାଣା ସ୍କୋର କରୁଛେ। ଆଉ ଆପଣମାନେ ନାଇଁ ଭୁଲନ୍, ଆପଣଙ୍କ ନିୟରେଷ୍ଟ ମଲ୍ଟିପ୍ଲେକ୍ସ ହଉ, ଆଇମ୍ୟାକ୍ସ ହଉ, ସିନେପ୍ଲେକ୍ସ ହଉ, ଯାହାଟା ବି ଅଛେ, ସେନେ ଯାଉନ୍, ବୁକ୍ କରନ୍ ଟିକେଟ୍ ଆଉ ଦେଖନ୍, ଏସ୍ କରନ୍। ମେନି ମେନି thanks, ଆପଣମାନେ ଏତେ ଲାଷ୍ଟ ପତେ ଦେଖଲେ ଭିଡ଼ିଓକେ। ଆଉ ଯଦି ଭିଡ଼ିଓ ଆପଣଙ୍କୁ ପସନ୍ଦ ଲାଗଲା ବୋଲେ ଗୁଟେ ଲାଇକ୍, ସେୟାର କରବେ, ଆଉ ଚ୍ୟାନେଲ୍କେ ଯଦି ନୂଆ ଆସିଛନ୍ ବୋଲେ ସବସ୍କ୍ରାଇବ୍ କରିକିନା ଆଗେ ଯିବେ, ଏନ୍ତା ଖାଲି ଖାଲି ନାଇଁ ପଲନ୍, ଆଉ କମେଣ୍ଟ ଟିକେ ବି କରବେ ପ୍ଲିଜ୍।